ଜୟ ମା ସମଲେଇ। ମୁଇଁ ଭାଷାପ୍ରେମୀ ସଞ୍ଜୟ ମହାରଣା, ବେଲପାହାଡ଼। ଇ ସମିଆର୍ କଣ୍ଟାକେ ଦେଖିକିରି ଆଜିର୍ ମୋର୍ କବିତା ସୁଭଦ୍ରା ଯୋଜନା। ଚାରି କୁତି ଉସତ୍ ଆନନ୍ଦ, କେତେ ମଜାକ୍, କେତେ ମସ୍ତି। ଇ ଚାରି କୁତି ଉସତ୍ ଆନନ୍ଦ, କେତେ ମଜାକ୍, କେତେ ମସ୍ତି, ଇହାଦେ ଚାଲିଛେ ପରେ ସହର୍ନୁ ନେଇକରି ଯେତେ ବସ୍ତି। ଇ ମନର୍ କଥା ନାଇଁ ହଏ କହି, ଖାତାକେ ଆସିଛେ ପରେ 5000 କିସ୍ତି, 5000 କିସ୍ତି। ଆରେ ତମେ ବି ଭର ଫରମ୍, ତମକୁ ବି ମିଲବା ଗରମ ଗରମ, ସମକିର୍ ଲାଗି ଆଏ, ନାଇଁ କର ସରମ୍। ନାଇଁ ନ ଆରୁ ଅଛପା, ସମକେ ପଡ଼ଲା ନ ଜନା, ସରକାର ବାହାର କରିଛନ୍ ଏନ୍ତା ଗୁଟେ ଯୋଜନା। ଚେତି ଗଲେନ ଲୋକ୍, ଚେତି ଗଲେନ। ଗାଁ ଗାଁ ଯାହିଁ ଦେଖବ ହୋ, ନାନୀ ବହେନ୍ କେତେ ମାଉସୀ, କେତେ ମା, ଲାଇନ୍ ଉପରେ ଲାଇନ୍, ଫରମ୍ ଭରୁଛନ୍ ସେମାନେ ଅନଲାଇନ୍। ଦେଇ ଲାଗୁଛେ ଫିଙ୍ଗର ସାଙ୍ଗେ କେତେ ଦସ୍ତଖତ, କେତେ ସାଇନ୍। ଦେଇ ଲାଗୁଛେ ଇ ଫିଙ୍ଗର ସାଙ୍ଗେ କେତେ ଦସ୍ତଖତ, କେତେ ସାଇନ୍। ନାଇଁ ଡର, ନାଇଁ ପଡ଼େ ସୁଝି, ନାଇଁ ଲାଗେ ଇଣ୍ଟରେଷ୍ଟ କି ନାଇଁ ଲାଗେ ଫାଇନ୍, ନାଇଁ ଲାଗେ ଫାଇନ୍। ଆରୁ ଦେଖ ତ, ଇ ପଦମ୍ ଫୁଲ୍ ସାଙ୍ଗେ ଫୁଟିଗଲା ସମକିରିର୍ ହସି। ଇ ପଦମ୍ ଫୁଲ୍ ସାଙ୍ଗେ ଫୁଟିଗଲା ସମକିରିର୍ ହସି, ସୁଖା ସୁଖା ପାଏବେ ଇହାଦେ ବସି ବସି। ସବୁନେ ଇ ଯୋଜନାର୍ ଚର୍ଚ୍ଚା। ରୀମା କହୁଛନ୍ ସୀମାକେ, ନାନୀ ଉଠାଲ ନ, କରବ କାଏଁ ଖର୍ଚ୍ଚା? ଆରୁ ନାଇଁ ଆସଲେ ମନ୍ ଦୁକୁର୍ ପୁଚୁର୍, ମୋବାଇଲ୍ ଥି ମେସେଜ୍ ପଲେଇ ଆଏଲେ ଇ ମନ୍ଟା ଲାଗୁଛେ ପଏର୍ଛା। ଇହାଦେ ବି ଚାଲିଛେ ଫରମ୍ ଭରାଭୁରି, କେତନି କେତେ ନର୍ଦା କୁଦା। ଇ ରାତିର୍ 1 ବଜେ ବି ନେଟ୍ ସେଣ୍ଟର୍ନେ ମହିଳା ଅଛନ୍ ଗଦା ଗଦା। ଏ ବୁଆ, ଇଟା ତ ଶୁନିଥିଲି ଟିଭି ଫ୍ରିଜ୍ ସାଙ୍ଗେ ମଟର୍ ଗାଡ଼ି କିସ୍ତି ଥି ମିଲସି ବୋଲି। ହେଲେ ନାଇଁ ଜାନିଥାଇ ରେ ଭାୟା, ଇ କିସ୍ତି ବାଲା ଯୋଜନା ବି ହେଇଛେ ସୃଷ୍ଟି। ନାଇଁ ଗାଧି କାହିଁ ଯିବ? ସରକାର ଉପରୁ ପକଉଛନ୍ ପଏସାର୍ ବୃଷ୍ଟି, ପକଉଛନ୍ ମୁହେଁ ମିଠା, ସମକିର୍ ମୁହେଁ ମହୁ। ମା ମାଉସୀ ଯେତେ ବହେନ୍ ବହୁ। ଇହାଦେ ଉଷ୍ନା କଛନ୍ କେତନି କେତେ ସବୁ। ଇହାଦେ ଉଷ୍ନା କଛନ୍ କେତନି କେତେ ସବୁ। ମତେ ଲାଗ୍ସି ଗାଁକେ ସମ୍ମାନ, ମା'କେ ସମ୍ମାନ ଇହାଦେ ଦେଲେ ମୋହନ ବାବୁ। ରାସ୍ତାଘାଟ କରିଦେଲେନ ସମ୍, ଉଡ଼େଇ ଦେଲେନ ଧୁଇଲ୍ ବାଏଲ୍, କଥା ତାଙ୍କର୍ ସାଙ୍ଗେ ଲାଗି ପାରବ ଭାଏଲ୍। ପଏସା ପାଏଲା ଦିନୁ ହାତେ କିଏ ଦେଖେ ରୁବାବ୍ ତାଙ୍କର୍ ଆଏଜ୍ କାଏଲ୍? ଯେତେ କହେଲେ କଥା ତାଙ୍କର୍ ନାଇଁ ସରେ, ଠାନିଟା ଅବଗା ଘରେ। କାଣା କହେବି ଆରୁ, ମରଦର୍ ଉପରେ ଏନ୍ତା ମାଇଝିର୍ ଭାଉ। ମାଇଝି କହୁଛେ ମରଦ୍କେ, ତୋର୍ ଦରକାର୍ ନି ଆଉ, ତୋର୍ ପଏସା ତୋର୍ ନେ ଥାଉ। ସୁଭଦ୍ରା ଯୋଜନାର୍ ମିଲିଛେ ପରେ 5000, ମଏନ୍ ମଏନ୍ ସା କରବି ମୁଇଁ ଏଛେନ୍ ମୋର୍ ହାଟ୍ ବଜାର୍। ପଏସା ପାଏଲା ଲୋକର୍ ପାଦ୍ ନାଇଁ ରହେବାର୍ ଭୁଇଁ ତଲେ, ଖୁସି କିଏ ଦେଖେ କାହାର୍? ପଏସା ପାଏଲା ଲୋକର୍ ନାଇଁ ରହେବାର୍ ପାଦ୍ ଭୁଇଁ ତଲେ, ଖୁସି କିଏ ଦେଖେ କାହାର୍? ରାଏତ୍ ସରତା ଝୁମରା ନାଇଁନ ତାହାର୍, ନୁହେଁ ପଡ଼େ ଖାତା ଥି ହୋ ଯାହାର୍, ନୁହେଁ ପଡ଼େ ଖାତା ଥି ହୋ ଯାହାର୍। ଯୋଜନା ଉପରେ ଯୋଜନା, ଯୋଜନା ତ ବହୁତ ଦେଖିଥିଲି, ଏନ୍ତା ଯୋଜନା ନାଇଁ ଦେଖିଥାଇ ହୋ ମୁଇଁ, ଯେନ୍ ଯୋଜନାର୍ ଚର୍ଚ୍ଚା ଆକାଶନୁ ନେଇକରି ଭୁଇଁ। ଆରୁ 21ନୁ ଜହ, 60ନୁ କମ୍। ବହେନ୍ମାନେ ତମେ ବି ଟିକେ ଧରି ତ ଦମ୍, ଭ ବୁଆସେନ୍ ଯେତେ ସାସ୍, ବଛର୍ 5 ଟାକଲେ ତମେ ବି ପାଏବ 50। ଇତାନୁ କାଣା ଅଛେ ଆରୁ ଖୁସିର୍ କଥା? ନିଜର୍ ପଏସା ଥି ଇହାଦେ ନିଜେ ଘିନବ କେତନି କେତେ ଚପଲ୍ ଜୁତା, କେତନି କେତେ। ପହିଲ୍ ନବୀନକେ କହୁଥିଲେ ନମ୍ବର ୱାନ୍। ପହିଲ୍ ପହିଲ୍ ନବୀନକେ କହୁଥିଲେ ନମ୍ବର ୱାନ୍, ନବୀନର ଗଲା ସମିଆ, ବଦଲି ଗଲା ଦୁନିଆ। ଏନ୍ତା ମାରଲେ ବାଜି ଇ ମୋହନ ମାଝି, ଆରୁ ଠିକ୍ ସମିଆ ଥି ମହିଳା ଆଏଲେ ସୁଭଦ୍ରା ସାଜି। ଛାଡ଼, କାଣା କହେବି ତାଙ୍କର୍ କଥା, ମେଘ ଜାନି ସେମାନେ ଦେଖାସନ୍ ଛତା। ନାଇଁ ପାର ଚିହ୍ନି ତାଙ୍କୁ ମୁଟେ, ସେମାନେ ତ ଏନ୍ତା ଗୁଟେ ଗୁଟେ। ସ୍ୱୟଂ ବିଷ୍ଣୁ ତ ନାଇଁ ପାରଲେ ଜାନି, ଆମେ ତ ଛୁଚା ମୁନୁଷଟେ ମୁଟେ। ଆମେ ତ ଛୁଚା ମୁନୁଷଟେ ମୁଟେ। ଆରୁ ଦେଖ ତ, ସବେ ଦେଖଲେ ଇ କିସ୍ତିର୍ ଟଙ୍କା। କିଏ ଦେଖୁଛେ ମହଙ୍ଗା? ମହଙ୍ଗା ତ ତାର୍ ବାଟେ। ତୁନ୍ ଶାଗ୍ ଘିନି ପାରବ ବେଲେ ହାଟେ, ଆରୁ ରହିଯିବା ତମର୍ ହାବା। ଇ ତେଲ୍ ନୁନର୍ ରେଟ୍ ଶୁନବ ବେଲେ ହେଇଯିବ କାବା। ଦେଖବ ବେଲେ ତମର୍ ଧାନ୍କେ ତମର୍ ମୁଢ଼ି, କାଏଁ ସୁଖ୍ ଇନେ ଘଏତା କରି? ସତ୍ କଥା ଏ, ସତ୍ କଥାର୍ ପହିର୍ କଲ ତମେ ଯାଞ୍ଚ। ଆରୁ ବୁଝବ ବେଲେ ଇଟା ବି ଏ ଗୁଟେ ଆଗତୁରିଆ ଲାଞ୍ଚ। 5000 କିସ୍ତି ଠାନେ ବନ୍ଧା ପଡ଼ଲ ତମେ ବଛର୍ 5, କାଏଁ କର୍ମା? ଚାଲୁଥ ଇ ମୁଡ଼େ କିସ୍ତିର୍ ବୁଚକା ବୁହି। ନାଇଁ ପାରବାର୍ ତମେ ଜାନି, ଟେଙ୍ଗନି ଦେଇ ଫସଉଛନ୍ ଇମାନେ ରୁହି। ସମକେ ପଡ଼ଲା ନ ଜନା, ସମକେ ପଡ଼ଲା ନ ଜନା, ଏନ୍ତା ଏ ଘିଚା ଟନା। ପହିଲ୍ ପହିଲ୍ ସୁଆଦ୍ ଲାଗ୍ସି ଇ ସିଙ୍ଗଡ଼ା ସାଙ୍ଗେ ଝୋଲ୍ ଚନା। ପହିଲ୍ ପହିଲ୍ ସୁଆଦ୍ ଇ ସିଙ୍ଗଡ଼ା ସାଙ୍ଗେ ଝୋଲ୍ ଚନା। ଜୁହାର୍ ବୁଆ ଜୁହାର୍, ତାହାକେ ଶହେ ଜୁହାର୍। ଯେ ବାହାର କରିଛେ ଇ ସୁଭଦ୍ରା ଯୋଜନା, ଇ ସୁଭଦ୍ରା ଯୋଜନା, ଇ ସୁଭଦ୍ରା ଯୋଜନା। ଧନ୍ୟବାଦ।